ହ୍ୟାଲୋ ଗାଇସ୍, କେନ୍ତା ଅଛନ୍ ଆପଣମାନେ? ମୁଇଁ ବହୁତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଜି ବନାମା ଆମେ ଗାଜରର ହାଲୁଆ, ଯେନ୍ଟା କି ବହୁତ ସିମ୍ପଲ୍ ଆଉ ବହୁତ କମ୍ ଇନଗ୍ରିଡିଏଣ୍ଟସ୍, ବହୁତ କମ୍ ସାମାନରୁ ଆମେ ଗାଜରର ହାଲୁଆ ବନେଇ ପକାମା। ପହେଲା ଗାଜରକେ କଦ୍ଦୁକସ୍ କରିଦେମା, ଟିକେ କୁରିଦେମା ନଡ଼ିଆ କୁରାରେ, ତାପରେ ଗରମ ତେଲରେ ନାହେଲେ ଘି ନେମା, ଆଉ କାଜୁ ଆଉ କିସମିସକେ ଟିକେ ଫ୍ରାଏ କରି କରି ବାହାର କରିଦେମା। ତାପରେ ସେଥି ଲବଙ୍ଗ ଆଉ ତେଜପତର ଦେଇକରି, ସେ ଗାଜରକେ ଯେନ୍ ଆମେ ଖୁରିଥିବା, ସେ ଖୁରଲା ଗାଜରକେ ଦେଇକରି ଫ୍ରାଏ କରିଦେମା। ଟିକେ ଫ୍ରାଏ କରଲା ବେଲେ ଆପଣଙ୍କର ପାଖେ ଯଦି ଗୁରସ୍ ଅଛେ, ଗୁରସ୍ ଦେଇପାରବେ, ନାହେଲେ ଅମୁଲକେ ବି ଗରମ ପାଣିରେ ଗୁଲିକରି ତାପରେ ଦେଇଦେବେ, ଗୁଟେ ପକେଟକେ ପୁରା ଦେଇଦେବେ। ତାପରେ ଆମେ ଏଥିରେ ଅମୁଲ ଗୁଲିକେ ଦେଇଦେମା। ଆମର ପାଖେ ଗୁରସ୍ ନାଇଁ ଥାଇ, ସକାଲୁ ସକାଲୁ ବନା ହେଲା ତ ଏଇଟା, ବେଲେ ଗୁରସ୍ ନାଇଁ ଥାଇ, ହେଥିଲାଗି ଅମୁଲ ଦିଆଯାଇଛି ଏଥି। ତାପରେ ଅମୁଲ ଦେଇକରି ଏଇଟା ଟିକେ ଡବକେଇ ଦେମା। ତାପରେ ନିଜର ସ୍ୱାଦ ହିସାବେ ଚିନି ଦେଇଦେମା। ଯେତ୍କି ଆପଣଙ୍କୁ ମିଠା କମ୍ ପସନ୍ଦ ଅଛେ ବେଲେ କମ୍ ମିଠା କରିବେ, ଜହ ପସନ୍ଦ ଅଛେ ବେଲେ ବେଶୀ ମିଠା କରିବେ। ଆଉ ତାପରେ ସେଟାକେ ଘାଣ୍ଟି ଦେମା, ଟିକେ ଅଧା ଚାମଚ ନୁନ୍ ବି ଦେଇଦେମା, ଯେନ୍ଥିରେ ଟିକେ ଭଲସେ ଟେଷ୍ଟ ବି ଆଏସି, ମିଠାର ଟେଷ୍ଟ ବି ଟିକେ ଉଭରି କରି ଆଏସି। ତାପରେ ନୁନ୍ ଟିକେ ଦେଇକରି ଘାଣ୍ଟି ଦେମା। ଟିକେ ଫୁଟଲା ପରେ ଟିକେ ପାଣି ଗୁରସଟା ଅଣ୍ଟି ଯିବା ବେଲେ ତାପରେ ଯାଇକି ବାହାର କରିଦେମା। ସେଥି କାଜୁ କିସମିସ ଦେଇକରି ତାପରେ ସର୍ଭିଂ ପ୍ଲେଟକେ କାଢ଼ିକରି ଖାଇ ପାରମା। ତାପରେ ରେଡି ହେଇଗଲା ଆମର ଗାଜରର ହାଲୁଆ। ଦେଖୁନ୍ କେତେ ସୁନ୍ଦର ଦେଖାଯାଉଛି। ଯଦି ଭଲ୍ ଲାଗଲା ବେଲେ ଟ୍ରାଏ କରିବେ ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। Thank you, bye.